ଜୁହାର, ଜୟ ଜଗନ୍ନାଥ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଭଲ୍ ଥିବେ। ଆମେ ବି ଭଲ୍ ଅଛୁଁ। ଆଉ ଇଟା ସ୍କୁଲ ଖୁଲଲାନ, ଛୁଆମାନେ ଆସଛନ୍ ଯିବେ ସକାଲୁଆ ସ୍କୁଲ, ମାନେ ଯେତେ ଦିନ ଯାକର ଖରା ନି ହୁରବା କହ ତ। ଆଉ ଇଟା ଆମର୍ ଘରେ ଦେଖୁନ୍, ସକାଲୁ ସକାଲୁ କ୍ରିକେଟ ଲାଗିଛେ। ଅଲଗା ଲୋକର୍ ଘରେ ଯେ ଭଜନ ଲାଗିଥିସି, ଆମର୍ ଘରେ କ୍ରିକେଟ ଲାଗିଛେ। ଆଉ ମୁଇଁ ପୁରା କାଲ୍ ରାଏତ୍ ସାରା ପୁରା ପ୍ରୋଜେକ୍ଟ ବନେଇଛେଁ। ଜୟ ଜଗନ୍ନାଥ। ଜୟ ଜଗନ୍ନାଥ। ଆଉ ଇଟା ଦେଖୁନ୍, ବାବୁର ସବୁ ପ୍ରୋଜେକ୍ଟ ଏରା ପଡ଼ିଛେ। ଇଟା ରାଏତ୍ ସାରା ବନେଇଛେ। ମାନେ ଟିଚର ମାନେ ଦେବେ ଛୁଆମାନକେ କରବାର୍ ଲାଗି, ଲେକିନ୍ ଛୁଆମାନେ କରବାର୍ ଛାଡ଼ି ତାଙ୍କର୍ ଘରର୍ ଲୋକ୍ କରବେ। ଦେଖୁନ୍, ଇଟା ମୁଇଁ ବନେଇଛେଁ ସବୁ ପ୍ରୋଜେକ୍ଟ, ବାବୁ ବି ମଦତ କରିଛେ। ଛୁଆ ଲୋକଟା କେତେ ବନା, ହୋମୱାର୍କ ଏରା କେଭୁନୁ ସାରି ଦେଇଥିଲା, ଖାଲି ପ୍ରୋଜେକ୍ଟଟା ବଞ୍ଚିଥିଲା। ତ ଏଇଟା କାଏଲ୍ ଆମେ ରାଏତ୍ ସାରା ବନେଇଛୁ। ଇଟା ଆଘନୁ ହେନ୍ତା ବନେଇଥିଲୁ, ଖାଲି ଲଟକାବାର ବାକି ଥିଲା, ଖାଲି ଲଟକାବାର ବାକି ଥିଲା। ଆଉ ଇଗରା ଆଘନୁ ଆମେ ବନେଇ ସାରିକିରି କାଟିକିରି ରଖିଦେଇଥିଲୁ, ଖାଲି ଲଟକାବାର ବାକି ଥିଲା ବୋଲେ ଇଟା କାଏଲ୍କା ରାତି ଲଟକେଇଛୁଁ, ପୁରା 1-1:30 ପୁରା ବଜି ଯାଇଥିଲା। ଆଉ ଏଟା କ୍ଲେ ମଡେଲ, କ୍ଲେ ଥି ବନା ହେଇଛେ ଇଟା ସବୁ ସେନ୍ସ ଅର୍ଗାନ୍ସ। ତାରପରେ ଇଟା ତ ଗଲା ସାଇନ୍ସର, ତାରପରେ ଇଟା ହେଲା ଇଂଲିଶର ୱାଟର ଆନିମଲ, ଆଉ କମ୍ପ୍ୟୁଟରର ହେଟା କିବୋର୍ଡ ଅଛେ ଯେ ମୁଇଁ ବନେଇ ନୁହେଁ ସରେ, ବନେଇ ନୁହେଁ ସରେ କହିଲେ କାଣା, କଲର କରବାର ବଚିଛେ। ଆଉ ଇଟା ଟିକେ ଦେଖେଇଦେମା ବାବୁ, ଧର ତ। ଇଟା ଫ୍ୟାମିଲି ଟ୍ରି ଏ। ଏଟା SSTର, ଭଲ୍ କରି ଦେଖା ନା ବୋ। ଏଟା ଫ୍ୟାମିଲି ଟ୍ରି ବନା ହେଇଛେ। ଓଡ଼ିଆର ବି ହେନ୍ତା ଫ୍ୟାମିଲି ଟ୍ରି କହ ତ। ଓଡ଼ିଆର ବି ଫ୍ୟାମିଲି ଟ୍ରି ଏ, ମୋ ପରିବାର ବୃକ୍ଷ। ଫାଇନାଲି ତାର୍ ସବୁ ହୋମୱାର୍କ ପୁରା କମ୍ପ୍ଲିଟ ହେଇଯାଇଥିଲା ଆଘନୁ, କାଏଁଯେ କି ଆମର୍ ବୁଲିକି ଯିବାର ଥିଲା ଓଡ଼ିଶା ବାହାର, କିନ୍ତୁ ମୋର୍ ଦେହେ ପାଏନ୍ ଟିକେ ଭଲ୍ ନିନ ବୋଲେ ଆମେ ନି ଗଲୁ। ଦେଖମା ଛୁଟି ଛୁଟା ଥି କେଭେ ଯେଇ ଯୁଆ ହେବା। ଆଉ ଇଟା ସବୁ ଏଖେନ୍ ବେଗ୍ ଥି ଭରା ହେବା। କେନ୍ତା କେନ୍ତା ଧରବା ଯେ ତ ମୁଇଁ ପୁରା ଚିନ୍ତା ଥି ପଡ଼ିଗଲିନ। ଏତେ ମାନେ ମେହନତ ଥି ବନେଇଛୁ, ଇଆଡ଼େ ସିଆଡ଼େ ଟିକେ ବିଗିଡ଼ି ଗଲେ ଖରାପ ହେଇଯିବା। ଭଲ୍ କରି ନେବୁ, ବୁଝଲୁ? ଆଉ ଗୁଟେ କଥା, ଛୁଆମାନେ ନା ହେ, ଆମେ ବି ଯେତେବେଲେ ଛୋଟ୍ ଥିଲୁ, ବାବୁ ତ ହୋମୱାର୍କ କମ୍ପ୍ଲିଟ କରିଦେଇଥିଲା, କିନ୍ତୁ ପ୍ରୋଜେକ୍ଟ ବାଚିଥିଲା। ହେନ୍ତା ଆମେ ବି ଯେତେବେଲେ ଛୋଟ୍ ଥିଲୁ କିନି, ମାନେ ସେ ଆଜ୍ କରବି, ହୋମୱାର୍କଟା ଆଜ୍ କରବି, କାଲ୍ କରବି, କାଲ୍ ପରଦିନ କରବି, ହେନ୍ତା କହି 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 କିନି ଯେନ୍ ଦିନ ସ୍କୁଲ ଖୁଲବା ସେ ଦିନ ନ ମାନେ ଜଲ୍ଦି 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 କରୁଥିମୁ ରାତିକା। କାଲ୍ ସ୍କୁଲ ଖୁଲବାର ଥିବା ହେଲେ ଆଜ୍ ରାତି ନ ପୁରା ସବୁକେ କମ୍ପ୍ଲିଟ କରମୁ। ହେନ୍ତା ଏଥରର୍ ଛୁଆମାନେ ବି ହେନ୍ତା କରସନ୍, ମାନେ ଛୁଟି ପୁରା ମାସ୍ ମାସ୍ ମିଲିଥିବା, କାଲ୍ କରବି ନ, କାଲ୍ ତ ଟାଇମ୍ ଅଛେ, କାଲ୍ କରବି ନ, କାଲ୍ ତ ଟାଇମ୍ ଅଛେ, ହେନ୍ତା କରି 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 ଆଦେ ସ୍କୁଲ ବି ଖୁଲିଗଲାନ। ଆଉ ଅଧା ଛୁଆମାନେ ତାଙ୍କର୍ ହୋମୱାର୍କ ବି କମ୍ପ୍ଲିଟ ନୁହେଁ କରନ୍ତ। ତ ମୁଇଁ ଇନେ ବେଶୀ ବାସନ ବାଜି ନି କରେ, ବାବୁକେ ସ୍କୁଲ ନମେଇ ଦେସି। ସକାଲୁଆ ସ୍କୁଲ ଲେକିନି 6:50 ନୁ 10:30 ଥି ଛୁଟି ହେଇଯିବା। ବେଲେ ବାବୁ ଖାଇ ପିଇ ପକେଇଛେ, ଏଖେନକା ତାକେ ଟିକେ ରେଡି କରିଦେସି, ପନିଆ ପୁନି କୁରି କୁରା ଟିକେ ଦେସି, ପାଉଡର ପୁଡର ଟିକେ ଲଗେଇ ଲୁଗା ଦେସି। ତାରପରେ ଲିପ୍ସା ନାଇଁ ଛାଡ଼ବା ତାକେ ସ୍କୁଲ ରହେସି। ତାରପରେ କାଁ କାଣା ରନ୍ଧା ବଢ଼ା କରମୁ ଯେ ଆପଣମାନକେ ସେୟାର କରମି। ହମର ମୁନୁ ବାବୁ ଗାଡ଼ି ଧରିକିରି ଶୁଇଥିଲା। ଆମର ମୁନୁ ବାବୁକେ ଦେଖ, ଏଖେନ୍ ଉଠିଛେ। ଆମର ବାବୁ ଏଷ୍ଟାନୁ ସ୍କୁଲ ନି ଯାଏ, ମଣ୍ଡେ ନୁ ଯିବା ନା ବାବୁ? ତୁଇ କେଭୁନୁ ଯିବୁ ବାବୁ ସ୍କୁଲ? ମଣ୍ଡେ ଯିବୁ? ଆଉ ଗୁଟେଟା ସ୍କୁଲ ଗଲାନ, ଆଉ ଇ ମୁନୁ ବାବୁର ସ୍କୁଲ ନୁହେଁ ଖୁଲେ, ତାରଟା ଇଟା ବଚପନ ସ୍କୁଲ ଏ, ନର୍ସରୀ ଯାଉଛେ କିନି, ନର୍ସରୀ ଛୁଆମାନର ସ୍କୁଲ ନି ଖୁଲିଥିଲା ନ। ଏଇଟା ବହୁତ ପୁରୁଣା କ୍ଲିପଟେ ଥିଲା, ନି ଦିଏ ନି ଦିଏ ଭାବୁଥିଲି, ତାରପରେ ନାଇଁ, ବାବୁର କିଛି ଏଠି ମେମୋରି ଅଛେ, ଦେଇଦେସି, ସେୟାର କରିଦେସି, ଭ୍ୟୁ ନି ଗଲେ ନି ଯିବା ବେଲି, ଆଉ ଏଇଟା ମେମୋରି ଲାଗି ବୋଲିକିରି ମୁଇଁ ଅପଲୋଡ଼ କରିଦେଲି। ଆଉ ଇଟା ଦେଖୁନ୍, ସକାଲୁ ବାବୁ ଉଠଲା, ମୁଇଁ ତାକେ ଟିକେ ଗେଲ କରିଦଉଛେଁ। ସେନୁ ଇଟା ଦେବା ତ ସ୍କୁଲ ଗଲାନ। ସେନୁ ଇଟା ବାବୁ ଆମେ 10:30କେ ନେଇକି ଯାଇଥିଲୁ। ସେନୁ ମୁଇଁ ଆସ୍ଲା ବେଲେ ଇଟା ମିର୍ସିଙ୍ଗା ପତର୍ ଟିକେ ନେଇଯିସି କହିଲି, ଆଉ ଇଟା ତୁଲୁଛେଁ। ଆଉ ସେ ଆଣ୍ଟି ନି ନ, ହେଲେ ଆସ ଭିତରକେ ନେଇଯିବୁ କହେତେ। ସେ ଯେନ୍ ସ୍କୁଲ ଥି ଅଛନ୍ ଯେ ସେ ଆଣ୍ଟି, ମୁଇଁ ପୁରୁଣା ଭିଡିଓ ଥି ଦେଇଥିଲି, ଆପଣମାନେ ଦେଖିଥିବେ, ସ୍କୁଲ ଯେନ୍ ବାବୁକେ ନେଇକି ଯାଇଥିଲି ବେଲେ। ଆଜକା ଲଞ୍ଚ ଥି ବନଉଛେ ଏଟା ଭେଣ୍ଡି ଭଜା। ଭେଣ୍ଡି ଭଜା, ତାରପରେ ଦାଇଲ ଏଟା ରାହେଡ଼ ଦାଇଲ। ଛୁଙ୍କ ମାରିକରି ରେଡି। ଆଉ ଏଟା ହେଲା ପୋଟଲ କୋରମା। କାହା କାହାକେ ପୋଟଲ କୋରମା ପସନ୍ଦ ଲାଗ୍ସି, କମେଣ୍ଟ କରିକି ବତାବେ। ମତେ ତ ବହୁତ ପସନ୍ଦ ଲାଗ୍ସି ପୋଟଲ କୋରମା। ଆଉ ଇଟା ମୁଇଁ ଖାନା ପିନା ସବୁ ବନେଇ ସାରିଥିଲି ନ। ତାରପରେ ହମର ମହାରାଜ ଆଇଲେ ଡ୍ୟୁଟି ନୁ। ଡ୍ୟୁଟି ନୁ ଆସ୍ଲା ବେଲେ ଇଟା ବଟମ୍ ଛତି ଆନିଛନ୍। ବେଲେ ଇଟା ରାନ୍ଧୁ କହେଲେ ଆଉ ଇଟା କାଟୁଛନ୍ ସେମାନେ, ବେଲେ ମୁଇଁ ଇଟା ଗୁଟେ ଗୁଟେ କରିକିରି ଦେଖଉଛେଁ। ଆଉ ତାପରେ କିନି ବହୁତ ମସ୍ତ ରାନ୍ଧସନ୍, ତାଙ୍କର ପୁରା ଯେନ୍ଟା ବି ବନାସନ୍ ବହୁତ ଟେଷ୍ଟି ଲାଗ୍ସି। ତ ମତେ କିନି ଏନ୍ତା ଜିନିଷ୍ ରାନ୍ଧଲେ ମତେ ବନେଇ ନି କହନ୍, କା'ଯେ କି ମୁଇଁ ଖରାପ୍ କରିଦେବି ନା। ମତେ ଟିକେ ରନ୍ଧା ବଢ଼ା ଥି, ମାନେ ମୁଇଁ ଟିକେ ଲୋ ଏ, ଟିକେ ମତେ ଏତେ ଆଏସି, ଲେକିନ୍ ହେନ୍ତା 100ରୁ 100% ନି ଆସେ। ତାଙ୍କର୍ ହାତର ଯେତ୍କି ମାନେ ସ୍ୱାଦ୍ ଲାଗ୍ସି କି ନି, ମୋର୍ ହାତ୍ ହେତେ ସ୍ୱାଦ୍ ନି ଲାଗେ। ତ ଇଟା ରାନ୍ଧି ବାଢ଼ି ସାରି ଦେଇଥିଲୁ ନ, ଆଉ ତାପରେ ଡ୍ୟୁଟି ନୁ ଆଇଛନ୍, ଏଖେନ୍ ଗାଧବେ, ବାବୁ ବି ଟାକିଥିସି, ସ୍କୁଲ ନୁ ଆସ୍ଲେ ସାଙ୍ଗେ ଗାଧସନ୍। ସେନୁ ଇଟା ଖାନା ପିନା ବାଢ଼ୁଛେଁ, ଖାଏବେ ଏଖେନ୍। ଆଉ କିନି, କମେଣ୍ଟ କରବେ କହେସି ମୁଇଁ ଆପଣମାନକେ, ଲେକିନ୍ କମେଣ୍ଟ ବକ୍ସ କିନି ମୁଇଁ ଅଫ୍ ନି କରବାର୍। ଏଟା କିନି ଛୁଆମାନକେ ଯଦି ଭିଡିଓ ଥି ବେଶୀ ବେଲ୍ ଯାକର୍ ପଲେଇ ଆସିଥିବେ କିନି, ହେଲେ ଅଟୋମେଟିକ୍ ଇଟା ସେ କମେଣ୍ଟ ବକ୍ସ, ଭିଡିଓ କହୁଥିଲି, ସରି, କମେଣ୍ଟ ବକ୍ସ ଏରା କିନି ଅଫ୍ ହେଇଯାଉଛେ। ଆଉ ଇଟା ଗୁଟେ ୟୁଟ୍ୟୁବ୍ର ରୁଲ୍ଟେ ବାହାର କରିଛନ୍ କହ ତ, ଛୁଆମାନକେ ବେଶୀ ବେଲ୍ ଯାକର୍ ଆନଲେ, ମାନେ ଛୁଆମାନର୍ କିଛି ସେଫ୍ଟି ଲାଗି ବୋଲିକିରି ହେନ୍ତା କରସନ୍। ଆଉ ଇଟା ଦେଖୁନ୍, ବାବୁ ଲାଗି ବାଢ଼ି ଦଉଛେଁ ପ୍ଲେଟ୍ ଥିକେ, ତାର୍ ପରେ ଦେଇଦେମି। ଆଉ ମନୁ ବାବୁ ଘରକେ ପଲାଲା, ମୋର୍ ଦାଦା ନେଇ କାଜେ ଆସିଥିଲା, ଆଉ ଇଟା ଘରକେ ଗଲାନ, ବେଲେ ଆମେ ଇଟା ତାପରେ ପଲାଲା, ଆଉ ଇଟା ଖାନା ପିନା କରି ପକଉଛୁଁ ସଭେ ମିଶିକିରି। ଆଉ ଗୁଟେ କଥା ମୁଇଁ ବୁଝି ନି ପାରେ, ହଁ, ଇ ଯେନ୍ ଛୁଆମାନକେ ଯେନ୍ ପ୍ରୋଜେକ୍ଟ କରବାର୍ ଲାଗି ଦେସନ୍ କି ନି ସ୍କୁଲ ବାଲେ, ଟିଚର୍ ମାନେ, ଆକ୍ଚୁଆଲି ଇଟା ଛୁଆମାନକେ ପ୍ରୋଜେକ୍ଟ ଦେସନ୍ କି ନିଜର୍ ନିଜର୍ ପ୍ୟାରେଣ୍ଟସ୍ ମାନକେ ଦେସନ୍ ହଇରାଣ କରବାର୍ ଲାଗି ଯେ ମୁଇଁ ବୁଝି ନି ପାରେ। ମାନେ ସେମାନେ ଭାବୁଥିବେ ଯେ ଆଉ ଖରା ଛୁଟି ହେଇଛେ ଆଉ ହମର୍ ମଜା ବ୍ୟାଣ୍ଡ ବାଜୁଛେ ସବୁବେଲେ, ହେଲେ ତାଙ୍କର୍ ମା ବୁଆର୍ ଘାଏ ବ୍ୟାଣ୍ଡ ବାଜୁ କହେସନ୍ ଆଉ ପ୍ରୋଜେକ୍ଟ ଗୁଡ଼ାକେ ଦେସନ୍ ମେନ୍ତା ଲାଗୁଛେ। ଜାନୁଥିସନ୍ ତ ଛୁଆମାନେ କରି ନି ପାରନ୍, ମା ବୁଆ ଯେନ୍ତା କରିଲେ ହେଲ୍ପ କରବେ କହିକିରି, ଫିର୍ ବି ପ୍ରୋଜେକ୍ଟ ଉପରେ ପ୍ରୋଜେକ୍ଟ ଦେସନ୍। ଆଉ ସେ ପ୍ରୋଜେକ୍ଟ ବି ନେସନ୍, ଲଟକାସନ୍, ଫେର୍ ନେଇକିରି ପକେଇ ଦେସନ୍। ହେ ଗୁଟେ ଜିନିଷଟା ଭଲ୍ ନି ଲାଗେ ମତେ। ପ୍ରୋଜେକ୍ଟ ଦେଇଦେବେ ଯେ ଗଦା ଗଦା ଲେଖି ପଛେ ଦେତେ, ହୋମୱାର୍କ ମାନେ ଦେତେ, ପଢ଼ି ଆସ୍ବ କହେତେ, ହେଲେ ଗୁଟେ ଅଲଗା କଥା ଲାଗତା। ଆଉ ମାନେ ତ ଦେଇଦେସନ୍ ପ୍ରୋଜେକ୍ଟ ଯେ ଗଦା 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 ପୁରା ମା ବାପାକେ ହଇରାଣ କରବାର୍ ଲାଗି। ଆଉ ଇ ଯେନ୍ ଆପଣମାନକେ କହେଲି ପ୍ରୋଜେକ୍ଟର କଥା, କେତେ ଦୂର ସତ୍ ଏ ଯେ ଆପଣମାନେ କମେଣ୍ଟ କରିକିରି ନିଜର ମତାମତ ଜନାବାର୍ ଲାଗି ନି ଭୁଲବେ। କମେଣ୍ଟ ବକ୍ସ ଯଦି ଅନ୍ ଥିବା ବେଲେ କହ ତ। ଆଉ ଇଟା ରାତିର୍ ଟାଇମ୍ ଏ ଦେଖୁନ୍, ରାତି ଆମେ ଇଟା ପରଠା ବନଉଛୁଁ, ଆଉ ସକାଲେ ଯେନ୍ ମସରୁମ୍ ବନେଇଥିଲୁ ହେଟା ଅଛେ, ହେଥି ଖାଇ ଖୁଆ ଦେମୁ। ଆଉ ଇଟା ଲିପ୍ସା ସାଇଡ୍ ଆଡ଼େ ଇଟା ଅଲୁଆ ଚଉଲ୍ ବାଛୁଥିଲା, ହେଟା ସକାଲେ ଚକେଲ୍ ପିଠା ଆଉ ଇଟଲି ବନାବାର୍ ଲାଗି ବତୁରେଇ ଦେମୁ। ତାର୍ ପରେ ଇଟା ମୁଇଁ ଗୁଟେ ଗୁଟେ ପରେ ବେଲି ପକଉଛେଁ। ଆଉ ମୁଇଁ କିନି କଛୁଆନୁ ବି ଆଉ ଧୀର ସ୍ଥିର ଏ। ଇଟା ଭିଡିଓକେ ସ୍ପିଡ୍ କରିଦେଇଛେଁ ବୋଲି ଇଟା ସ୍ପିଡ୍ ସ୍ପିଡ୍ ହଉଛେ, ନାଇଁ ହେଲେ ମୁଇଁ ପୁରା ଧୀର ପାଣି ପଥର କାଟି ଏ ମୋରଟା। ଏଟା ଗୁଟେ ପରେ ଗୁଟେ ବନେଇ ଦେସି, ତାର୍ ପରେ ବନେଇ ବୁନା ଦେମୁ ଆଉ ଖାନା ପିନା କରମୁ। ଆଉ ଇଟା କିନି ଗୁଟେ ପରେ ଗୁଟେ ବେଲି ସାରିକିରି ଘି ଥିକେ ସେଙ୍କିଦେବି, ପରଠା ବନେଇଦେବି। ଆଉ ଆପଣମାନେ ଆସୁନ୍ ଖାଏମା ସାଙ୍ଗେ ମିଶିକିରି ସଭେ। ତାର୍ ପରେ ଭିଡିଓ ବି ଇଠାନେ ଏଣ୍ଡ କରୁଛେଁ। ଆଶା କରୁଛେଁ ଭଲ୍ ଲାଗିଥିବା। ଆଉ ଏତେ ବେଲ୍ ଯାକର୍ ଭିଡିଓ ଦେଖଲେ ଆଉ ଲାଇକ୍ କରିକିରି ନି ଯାଉନ୍ କାଏଁ? ଆପଣମାନେ ଭିଡିଓ ଦେଖସନ୍ ଆଉ ଲାଇକ୍ କରବାର୍ ଲାଗି ଭୁଲି ଯାଏସନ୍। ଲାଇକ୍ ଟିକେ କରିଦଉନ୍। ଲାଇକ୍ କଲେ ପଇସା ପତର୍ କିଛି ବି ନି ଲାଗେ। ଆଉ ଯେନ୍ କେହି ବି ନୂଆ ଦେଖୁଛନ୍, ସବସ୍କ୍ରାଇବ୍ କରିଦେବେ। ରହୁଛେଁ, ଦେଖା ହେମା ଆର୍ ଗୁଟେ ନୂଆ ଭିଡ଼ିଓ ଥି। Bye bye, take care.